ଜୁହାର, ଜୟ ମା ସୁରେଶ୍ୱରୀ, ଜୟ କୋଶଲ। ମୁଇଁ ଚୁମ୍କି ମିଶ୍ର, ଆପଣମାନଙ୍କର କୋଶଲ ସୁନ୍ଦରୀ, ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ସୁପର ମମ୍ ଚୁମ୍କିକେ। କେନ୍ତା ଅଛନ୍ ସମସ୍ତେ? ଆଶା ଯେ ମା ସୁରେଶ୍ୱରୀଙ୍କର କୃପାରୁ ମସ୍ତ ଥିବେ, ସୁସ୍ଥ ଥିବେ, ବିନ୍ଦାସ ଥିବେ, ଯେ ଯାର ଘରେ ସେଫ୍ ଥିବେ। ଆପଣମାନଙ୍କର ଭଲ ପାଇବା ମତେ ଢେର ସାରା ମିଳିଛେ। ଆପଣମାନଙ୍କର ଭଲ ପାଇବା ଆଉ ସ୍ନେହ ଶ୍ରଦ୍ଧା ଲାଗି ଆଜି ମୁଇଁ ଏତ୍କି ଆଗକେ ଆସି ପାରିଛେଁ, ଆଜି କୋଶଲ ସୁନ୍ଦରୀ ବନି ପାରିଛେଁ। ତ ପ୍ଲିଜ୍ ସବୁବେଳେ ଇ ଭଲ ପାଇବା ରଖିଥିବେ ଫ୍ରେଣ୍ଡସ୍ ମାନେ। ଆପଣମାନଙ୍କର ଭଲ ପାଇବା ଛଡ଼ା ଆଉ ଜୀବନରେ ମୁଇଁ କିଛି ନାଇଁ ଚାହେବାର୍କେ। ଆଗକେ ଆହୁରି ମୋର ବହୁତ କିଛି କରବାର୍ ଅଛେ, ଆଗକେ ଆଉ ଗୁଟେ ଜର୍ଣ୍ଣିରେ ମୁଇଁ ପାଦ ଥାପିଛେଁ। ଆପଣମାନଙ୍କର ଇ ଭଲ ପାଇବା ଆଉ ସପୋର୍ଟ ଏନ୍ତା ସବୁବେଳେ ଥିବା। ମୁଇଁ ତ ସେନେ କିଛି ଭିଡ଼ିଓ ସୁଟ୍ ନାଇଁ କରି, ମୋର୍ ଭାଇ କିଛିଟା ଛୋଟ ଛୋଟ କ୍ଲିପ୍ସ ନେଇଥିଲା, ଯେନ୍ଟା କି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ଦେଖମା। ପହଲା ବିଜେତା ଚୁମ୍କି ମିଶ୍ର, ସୋନପୁର ଜିଲ୍ଲା। ଆଉ ତାଙ୍କୁ କୋଶଲ ସୁନ୍ଦରୀ ସମ୍ମାନର ଏପ୍ରନ୍ ପିନ୍ଧାଇବେ ଜିତେନ୍ଦ୍ର ହୋତା ମହୋଦୟ। ଆଉ ଗୋଟେ ମୁଖ୍ୟ ଆକର୍ଷଣ, ଯେନ୍ଟା କି ତାକର ସାଇଜର ଗୋଟେ କୋଶଲ ସୁନ୍ଦରୀ ଆମେ ବନେଇଛେ ପୋଷ୍ଟର ମାଧ୍ୟମରେ। ଚୁମ୍କି ମିଶ୍ର ମ୍ୟାଡାମ କିଛି କହବାର୍ କେ ଚାହୁଁଛନ୍? ଜୁହାର, ଜୟ ମା ସୁରେଶ୍ୱରୀ। କୁହାଯାଏସି ଯେ ଆମର ଗୁଟେ ୱାର୍ଡଟେ ଅଛେ କୋଶଲ ରାଇଜରେ, ମା ଜାନି ଝି, ବାପ ଜାନି ପୁ। ହୁଏତ ମୋର୍ ମାର ସଂସ୍କାର, ମୋର୍ ମାର ମତେ ଦେଇଥିବାର, ମତେ ଯେନ୍ ସେ ପାଳି ପୋଷିକରି ବଡ଼ କରିଛନ୍, ଯେନ୍ ସଂସ୍କାରଟା ଦେଇଛନ୍, ସେଟା ହୁଏତ ଆଜି ମତେ ଏତେ ଦୂର ଆଣିଛେ। ମୁଇଁ ଚାହୁଁଛେ ମୋର୍ ବାପା ଆଉ ମୋର୍ ମା ମୋର୍ ସାଙ୍ଗେ ରହୁନ୍, ଆଉ ହଠାତ୍ ନୁ ମତେ ଡାକିକରି ପିନ୍ଧେଇ ଦେଲେ ତ ମୁଇଁ ଟିକେ କହି ନାଇଁ ପାରେ, ସେଟା ତାମାନେ ଗୁଟେ ଅଲଗା ଫିଲିଙ୍ଗସ୍ ପଳେଇ ଆଇଲା, ତ ମୁଇଁ କିଛି ସର୍ଟ ପାଇ ନାଇଁ ପାରିଲି। କିନ୍ତୁ ମୁଇଁ ଅନୁରୋଧ କରୁଛେଁ, ମୋର୍ ମା ବାପା, ମୋର୍ ଜୀବନ୍ତ ଠାକୁର ଠାକୁରାଣୀ ମୋର୍ ଦୁହି ସାଇଡ୍ରେ ଥାଉନ୍, ଆଉ ଥରେ ମତେ ଇ ମୁକୁଟ ପିନ୍ଧା ଯାଉ। ଇଟା ହଉଛେ ମୋର୍ ଖ୍ୱାବ, ମୋର୍ ସପନ, ଯେନ୍ଟା କି ଖୁଲା ଆଖିରେ ମୁଇଁ ଦେଖିଥିଲି, ଆଜି ସତ୍ କରିଛେଁ। ତ ମୁଇଁ ଚାହିଁମି ମୋର୍ ମା ବାପା ଇ ମଞ୍ଚକେ ଆସୁନ୍। ସରି, ମୋର୍ ମା ବହୁତ ଇମୋସନାଲ ହେଇଯାଇଛନ୍, ସେଥିର୍ଲାଗି ଆମେ ସମସ୍ତଙ୍କୁ କ୍ଷମା ମାଗି ନଉଛେଁ। ଜୀବନରେ ହୁଏତ ମୁଇଁ କିଛି କମେଇଛି କି ନାଇଁ କମେଇ ନାଇଁ ଜାଣି, ଆପଣମାନଙ୍କର ଭଲ ପାଇବାର ବହୁତ ମାତ୍ରାରେ କମେଇଛେ। ଆପଣମାନେ ଏତେ ସାରା ଭଲ ପାଇବାର ମତେ ଦେଇଛନ୍, ଏତେ ସାରା ସମ୍ମାନ ଦେଇଛନ୍, ସେ ସମ୍ମାନ ଲାଗି ମୁଇଁ ଆପଣମାନଙ୍କୁ କିଛି ଦେଇ ପାରମି କି ନାଇଁ ପାରେ, କେବେ ଫେର୍ ଇ ମଞ୍ଚକେ ଆସି ପାରମି କି ନାଇଁ ପାରେ ନାଇଁ ଜାଣି। ହେଲେ ଆମର ବଡ଼ ବଡ଼ଖା ମାନେ ଆମକୁ ଶିଖେଇ ଯାଇଛନ୍ ଯେ ଗୁରୁ ଗୁରୁଜନ ମାନଙ୍କୁ ମୁଡ଼ିଆଟେ ମାରିକରି, ଉଲଗି ହେଇକରି ତାହାଙ୍କୁ ସମ୍ମାନ ଜଣାବ। ତ ଆପଣଙ୍କର ଇ କୋଶଲ ସୁନ୍ଦରୀ, ଆପଣଙ୍କର ଇ ମହାରାଣୀ ଆଜି ଆପଣମାନଙ୍କୁ ଉଲଗି ହେଇକରି, ମୁଡ଼ିଆ ମାରିକରି ଆପଣ ଦେଇଥିବା ସମ୍ମାନର ଯଶ ରଖବା। ତାଲି ଟିକେ ମାରୁନ୍ ଆଜ୍ଞା। ଚତୁର୍ଥ ସ୍ଥାନ ଅଧିକାର କରିଛନ୍ତି ଜ୍ୟୋତିର୍ମୟୀ ପାଢ଼ୀ, ବୌଦ୍ଧ ଜିଲ୍ଲା। ତ ମ୍ୟାଡମକେ ଅନୁରୋଧ କରମି ସେ ମଚାନ ଉପରକେ ଆସେ। ଆଜ୍ଞା, ତାଲି ପୁରା ଶୁଖା ପଡ଼ି ଯାଉଛେ, ଜୋରସୋର ଟିକେ ତାଲି ଦେବେ। ରଙ୍ଗବତୀ, ରଙ୍ଗବତୀ। ରଙ୍ଗବତୀ, ରଙ୍ଗବତୀ। ଆସୁ।